Hey everyone, welcome back to my channel. I hope ତମେମାନେ ସବୁ ଠିକ୍ ଠାକ୍ ଥିବ, ମୁଇଁ ବି ଭଲ୍ ଅଛେଁ ନ ଫ୍ରେଣ୍ଡ। ତ ଫ୍ରେଣ୍ଡ, ଏଟା ମୁଇଁ ଦେଖ ଆମର୍ ଲିମ୍ ଗଛ୍ ପାଖେ ଅଛେଁ, ମାନେ ଆମର୍ ବାରି ଆଡ଼େ ଅଛେଁ। ତ ଫ୍ରେଣ୍ଡ, ଆଜି ଭାବଲି ଆଜି ସଣ୍ଡେରେ କାଣା କରମି, ତ ବ୍ଲଗ୍ ଭିଡିଓଟେ ସୁଟ୍ କରମି ବଲି ଏଟା ବାହାରିଛେଁ। ତ ଫ୍ରେଣ୍ଡ, ଭିଡିଓକେ ଲାଷ୍ଟ ତକ୍ ଦେଖନ୍ ଆଉ କଣ୍ଟିନ୍ୟୁ ଦେଖନ୍। ଆରୁ ମୋର୍ ଭିଡିଓ ଯଦି ତମମାନକେ ଭଲ୍ ଲାଗୁଥିଲେ ଭିଡିଓକେ ଗୁଟେ ଲାଇକ୍ କରବ ଏଣ୍ଡ ମୋ ଚ୍ୟାନେଲରେ ନୂଆ ଥିଲେ ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବ। ତ ଫ୍ରେଣ୍ଡ, ଆଜି କାଣା କି ଆଜି ଟିକେ ମକେ ଖୁସି ଲାଗୁଛେ, କେନ୍ଥିଲାଗି କି ମାନେ 1.5 ମାସ୍ ଖଣ୍ଡେ ହେଇଗଲା ସୂର୍ଯ୍ୟ ଦେବତାର ଦର୍ଶନ ନି ହଉଥି। ତ ଫାଇନାଲି ଆଜି ଅପେକ୍ଷାର ଅନ୍ତ ଘଟିଲା ଆଉ ଆଜି ସୂର୍ଯ୍ୟ ଦେବତା ମାନେ ସୂର୍ଯ୍ୟ ପ୍ରକଟ ହେଇଛନ୍। ତ ତାଙ୍କର ଉଜ୍ଜ୍ୱଳମୟ ଆଲୁଅକେ ଦେଖିକରି ମତେ ଦିଲ୍ ଖୁସି ହେଇଗଲା। କେଁଜେ କି ଫ୍ରେଣ୍ଡ, ଆମର୍ ଆଡ଼େ ମାନେ କେବେରୁ ମାନେ ବାହୁଡ଼ା ରଥଯାତ୍ରାରୁ ବର୍ଷା ଷ୍ଟାର୍ଟ ହେଇଥିଲା ଯେ ପୁରା କଣ୍ଟିନ୍ୟୁ ଏଟା ସବୁଦିନ ପୁରା ହଉଥିଲା ନା, ଟିକେ ଟିକେ, ବେଶୀ ତ ନେଇ, ଟିକେ ଟିକେ। ମାନେ କାଇଁ ବି ଯେଇ ନି ହଉଥି, ଲୋକମାନେ ବି କାମ୍ କବାର୍ ଭଲସେ କରି ନି ପାରୁଥି ଖେତ୍ ଖଲାର୍। ତ ଆଜି ଫାଇନାଲି ସୂର୍ଯ୍ୟ ଦେବତା ଉଦୟ ହେଇଛନ୍, ତମମାନକେ ବି ଦେଖାବି, ଟିକେ ରୁହ। ଦେଖ ଫ୍ରେଣ୍ଡ, ଏଟା ହେଲା ମୁଇଁ ଆମର୍ ବାରି ପାଖେ ବସିଛେଁ ବୋଲେ ତ, ମାନେ ପବନ ମସ୍ତ ଆସୁଛେ, ତ ବଢ଼ିଆ ଲାଗୁଛେ। ତ ଏଟା ମୁଇଁ ଇନ ଆସଲି ଆର୍ ବସିଛେଁ। ଆର୍ ଦେଖ, ଏଇଟା ଆମର୍ ବାରି, ମାନେ ଇନ କିଛି ବି ଚାଷ୍ ନି କଲର୍ ବୋଲ ତ। ତମକେ ତ ସେ ଆଗର୍ ଭିଡିଓରେ ବି ଦେଖେଇଥିଲି, ଯେନ୍ ମାନେ ମୋର୍ ଭିଡିଓ ଦେଖସ ସେମାନେ ଜାନି ପାରୁଥିବ। ଆରୁ କିନ୍ ଗାଁ ସାଇଡ୍ ଆମର୍ ଗାଁ ହେନ୍ତି ଡେଲି ଡେଲି ଯେନ୍ ବର୍ଷା ହେଉଥିଲା ଆଉ ବାଦଲ ପୁରା ଢାଙ୍କି ଥିଲା ନା, ମତେ କମେଣ୍ଟ ବକ୍ସରେ କହେବ। ମାନେ କେନ୍ତା ଗୋଟେ ଲାଗୁଥିଲା, ମାନେ କିଛି ନି, ମାନେ କପଡ଼ା ଲତା କିଛି ବି ଭଲସେ ସୁଖା ସୁଖି ନି ହେଇପାରୁଥି। ତାର୍ ପରେ ବେଶୀ ପ୍ରୋବ୍ଲେମ୍ ହଉଥିଲା ବୋଲ ତ, କାମ୍ ମାନେ କରି ନି ଯାଉଥି, ଘରେ ଘରେ ରହି ଯାଉଥିଲେ। ମାନେ 1.5 ମାସ୍ ହେଇଗଲା, 1.5 ମାସ୍ରୁ ଜାଦା ବି ହେଇଯିବା। ଏନ୍ତା କିନା ଟିକେ ବର୍ଷା ହେସି କେଁ? ମାନେ ଏଇଟା ମୁଇଁ ଏଡ଼େଟା ନୁ ଏଡ଼େଟା ହେଲି, ଫାର୍ଷ୍ଟ ଟାଇମ୍ ଏନ୍ତା କିନା ପୁରା, ମାନେ କାଣା କହେସନ୍ ଆମର୍ ବେଲେ ଗାଁ ଗହଲି ନେ ଝରିଆ ଝରିଆ ଧରୁଥିଲା, ଜାନସ? ମାନେ ବର୍ଷା ଜୋର୍ ସେ ହେଇକିନା ଛାଡ଼ି ଗଲେ ସେଟା ଭଲ୍। ଏଇଟା ତ ପୁରା ସେ ଟିପିରି ଟିପିରି ହେଉଥିଲା ନା, ହେଉଥିଲା ନା। ଆଉ ଆମର୍ ଗାଁର୍ କଥା ତ ଜାନିଛ, ଆମର୍ ରାସ୍ତାଘାଟ ଭଲ୍ ନାଇଁ ନା, ବେଶୀ ପ୍ରୋବ୍ଲେମ୍ ବର୍ଷା ମାସେ ବୋଲ ତ। ତ ଆଜି ସୂର୍ଯ୍ୟ ଉଇଛନ୍, ମାନେ କେତେ ମସ୍ତ ଲାଗୁଛି। ଆର୍ ଦେଖ, ସିଆଡ଼ର ଭିଉ ଟିକେ ମୁଇଁ ତମକେ ଦେଖେଇ ଦେସି। ଦେଖ, ତମେମାନେ ଭାବୁଥିବ ଇ ଡୁଙ୍ଗୁର୍ କେ ମୁଇଁ ସବୁବେଲେ ଦେଖୁଥିସି, ଏଇଟା ଭାବୁଥିବ ଇ ଡୁଙ୍ଗୁର୍ ପାଖେ ଅଛି ବୋଲି, ବାକି ପାଖେ ନି ନା, ଏଇଟା ବେଶୀ ଦୂରେ ଅଛି। ପାଖେ ବାକି, ପାଖେ ପାଖେ ଦିଶସି, ବଟ୍ ପାଖେ ନି ନା। ଦେଖ, ଦେଖ, ପୁରା ବାଦଲ ବି ଦେଖ, ମାନେ ମେଘୁଆ ପାଗ୍ ଟିକେ ବୋଲେ ମେଘ ତ ଟିକେ ଟିକେ ଢାଙ୍ଗି ବାଗି ହେଇଛେ। ବାକି ଖରା ବି ଏଇଟା କଣ୍ଟିନ୍ୟୁ ନି ହେବାର୍, କେତେବେଲେ ବାଦଲ ଢାଙ୍କିଛି, କେତେବେଲେ ଖରା ହଉଛି, ବାକି ଖରା ହେଉଛି ମଝି ମଝି ବୋଲେ ତ। ଖରା ବେଶୀ ହେଉ ବି ଥିଲା, ଏବେ ଟିକେ ବାଦଲ ଢାଙ୍କି ଦେଇଛେ, ଟିକେ ଟିକେ ହେଉଛି ଖରା। ତୁମେ ଭିଡିଓରୁ ଜାନି ବି ପାରୁଥିବ। ତ ଫ୍ରେଣ୍ଡ, ମୁଇଁ ଦେଖ ସୂର୍ଯ୍ୟକେ ଦେଖାମି ବୋଲିଥିଲି, ତ ଏବେ ଟିକେ କାଣା ଦୁର୍ଭାଗ୍ୟର କଥା, ମାନେ ବାଦଲ ଢାଙ୍କି ଦେଇଛେ। ଦେଖ, ତମେମାନେ ଭାବୁଥିବ କି ଠକୁଛେ ବୋଲି ବି, ବାକି ନାଇଁ ଠକବାର୍ ମୁଇଁ, ମୁଇଁ କେଁ ଯେ ଠକମି, ଠକମି କାଣା ମିଲବା? ମାନେ ଖରା ହେଉଥିଲା ବୋଲ ତ, ବାଦଲ ବୋଲେ ଖରା ହେଉଛି, ବାଦଲ ଢାଙ୍କୁଛି, ବାକି ଖରା ହେଲେ ପୁରା ଖରା ହେଇଯାଉଛି ନା ବେଶୀ, ଆଉ ବାଦଲ ଢାଙ୍କିଛେ। ଏବେ ଆର୍ କେତେ ମିନିଟ୍ ଗଲେ ଖରା ହେବା ନା। ଆକ୍ଚୁଆଲି ନା, ସେ ଡୁଙ୍ଗୁର ଗୋଟେ ଦେଖା ଯାଉଛି ଆମର ପାଖେ, ସେ ପାଖେ ଖରା ହଉଛି, ଇନ ବାଦଲ ଢାଙ୍କିଛି। ଏବେ ଇଆଡ଼େ ଯଦି ଖରା ହେବା ବେଲେ ସିଆଡ଼େ ବାଦଲ ଢାଙ୍କବା। ଆଉ ଦେଖ, ପବନ କେନ୍ତା ଆସୁଛି, ମୋର୍ ବାଲ୍ ପୁରା ଭୂତନୀ ବାଗି ହେଇଗଲା, ଚୁଡ଼େଲ ବାଗି ମୋର୍ ବାଲ୍ କେନ୍ତା ଉଡୁଛି। ମାନେ ଆଜି ମୁଡ୍ ଧୋଇଥିଲି ତ ସେଥିର୍ଲାଗି ସେ ଆଜି ଖରା ଖରି ଟିକେ ଦଉଛି, ମୁଡ୍ ଟିକେ ଧୋଇଥିଲି। ଦେଖ ଗାଇଜ୍, ଦେଖ ଏବେ ଖରା ଦଉଛି। ଦେଖ, ମୁଇଁ କହୁଥିଲି ନା ଟିକେ ଟିକେ ଖରା ବୋଲେ କେତେ ମିନିଟ୍ ଖରା ଦଉଛି ଆଉ ଖରା ଭାଗି ଯାଉଛି। ତ ଦେଖ, ଏଇଟା ଫାଇନାଲି ଦେଖ, ଦେଖ, ମୁଇଁ ଏଇଟା ଖରାନେ ଅଛି। ଖରା ମାନେ ବେଶୀ ଦଉଛି, ଦେଖୁଛ। ମାନେ ଖରା ଏମିତି ବାକି ଭଲ୍ ଲାଗୁଛି ବୋଲ ତ, ଏତ୍କି ଦିନ ଯଦି ଖରା ଖୁରି ନି ଦେଇଥି। ଏବେ ଖରା ଦଉଛି, ଖରା ଖୋଜୁଥିନୁ, ଖରା ଟିକେ ମୁଇଁ, ଖରା ଟିକେ ବୁଲବାର୍ ଲାଗି ଟିକେ ଭଲ୍ ଲାଗୁଛି। ଖରା ଦଉଛି, ଆର୍ ମୁଇଁ ସେ ବାଦଲକେ ଦେଖେଇ ଦଉଛି ତମମାନକେ। ତ ଫ୍ରେଣ୍ଡ, ଏଇଟା ହେଲା ଖରା ଦଉଛି ବୋଲ ତ, ଆର୍ ଦେଖ ଭିଉଟା ଏନ୍ତା ଅଛି। ମାନେ କେତେ କେତେ ଘଣ୍ଟା ଖରା ହେଉଛି ଆଉ ବାଦଲ ବି ଢାଙ୍କୁଛି, ମାନେ ଭଲ୍ ବି ଲାଗୁଛି। ଏତେ ଦିନ ନୁ ଆଜି ଖରା ହେଲା ଯେ। ଦେଖ, ସ୍କାଏ ହ୍ୱାଇଟ୍, ଆଉ ସେ ସୂର୍ଯ୍ୟକେ ଦେଖିଲେ ତ ଆଖି ମୁଖା ଝିଲମିଲ ହେଇଯାଉଛେ ବୋଲେ ତ ଆଉ ଟିକେ ଅନ୍ଧାର ଅନ୍ଧାର ଲାଗିଯାଉଛେ, ସେଥିଲାଗି ଦେଖି ନାଇଁ ହୁଏ। ଫ୍ରେଣ୍ଡ, ଦେଖ, ପୁରା ସ୍କାଏ ପୁରା ଆଜି କେତେ ମସ୍ତ ଦେଖାଯାଉଛେ, ଦେଖୁଛ। ଟିକେ ଟିକେ ଖରା ହଉଛେ, ବର୍ଷା ହଉଛେ, ମାନେ ଦେଖ, ପୁରା କଡ଼ାନୁ ସ୍କାଏ ହ୍ୱାଇଟ୍ ପୁରା ମିକ୍ସ ହେଇକିନା କେତେ ମସ୍ତ ଦେଖାଯାଉଛେ ଆଜି। ଦେଖ, ୱାଓ, ଭିଉ ପୁରା ମସ୍ତ ଅଛି। ଦେଖ ଫ୍ରେଣ୍ଡ। ତ ଫ୍ରେଣ୍ଡ, ଦେଖ, ଇଟା ଖରା ହେଉଛେ ବୋଲି ଇଟା ଛାନିରେ କାଣା କାଣା ମାନେ ଇଟା ଶୁଖେଇଛନ୍। ଦେଖ, ମାନେ ଖରାରେ ଖୁବ୍ ଜରୁରତ୍ ଥିଲା ସବୁ ଲୋକେ। ଦେଖ, ପୁରା ଛାନି ପୁରା ଶୁଖେଇ। କେନ୍ ଜୁହାର୍? ପାତ୍ ଛୁଇଁ କରି ଜୁହାର୍ କର। ଭଲେ ଥାଅ, ବୁଢ଼ୀଟେ ହେଇଥିଅ, ଆଶୀର୍ବାଦ କରୁଛେଁ, ଭଲେ ଥାଅ। କେଁ ଖୁସି ନେ ଜୁହାର୍ କରି ବୁଲୁଛ ଏଇଟା? କେଁ ଖୁସି ନେ? ପୂଜା ଖୁସି ନେ। କେଁ ପୂଜା କରଛ ନି? ମକେ ତ ନି ଡାକିର୍, ଇନଭାଇଟ୍ ନି କରିର୍। ମକେ ନି ଡାକିର୍ ଯେ କେଁ ପୂଜା କଲ ନି? ଆରେ ଲାଷ୍ଟ ନେ ଏଇଟା ଜୁହାର୍ କରି ଆସିଛୁ। ଓ ରାନ୍ଧୁଥିଲି ଯେ ମକେ ନି ଡାକବ ନାହିଁ। ଦେଖ ଗାଇଜ୍, ମୁଇଁ ରାନ୍ଧୁଥିଲି ଯେ ମତେ ନି ଡାକିର୍ ନାକି। ଖୁବ୍ ଅନ୍ୟାୟ କଲ, ମୋର୍ ପ୍ରତି ଖୁବ୍ ଅନ୍ୟାୟ କଲ ତମମାନେ। ଏବେ କାହାକେ ଜୁହାର୍ କରି ଯାଉଛ? ତୋର୍ ବଡ଼୍ ମା ହେ, ତୋର୍ ବଡ଼୍ ମା। ହଁ, ଏନେ ଆସ୍ବା ତା। ଫ୍ରେଣ୍ଡ, ଏବେ ହେଇଗଲା ନା ସନ୍ଧ୍ୟା। ସନ୍ଧ୍ୟା ବେଲେ, ସନ୍ଧ୍ୟା ନି ହେବାର୍ ବୋଲେ ତ 4 ବାଜିଛି। ଓହୋ, ମୁଇଁ ବି ସନ୍ଧ୍ୟା ଗଲି ବୋଲଛେ। ଏଠି ଦେଖୁଛ ତ ଆମର୍ ମାନେ ଛୋଟ୍ ଛୋଟ୍ ଛୁଆମାନେ ଜୁହାର୍ କରି କରି ବୁଲୁଛନ୍। ମା ନୂଆଖାଇ ଦିନେ ଜୁହାର୍ କରବ ବୋଲିକିନା କହୁଛନ୍, ହେଥିର୍ଲାଗି ଅମ୍ମା। ତ ଫ୍ରେଣ୍ଡ, ମୁଇଁ ଟିକେ ଶୁଇଥିନି, ତ ଏବେ ଉଠଲି ଆର୍ ଟିକେ ରନ୍ଧା ରୁନ୍ଧି କରୁଥିଲି। ମାନେ ନି ରାନ୍ଧବାର୍ ତ ବୋଲେ ତ ପାଣି ଟିକେ ଗରମ୍ କରିଛେ। ଆଉ ସିଆଡ଼େ ଫକ୍ସ ସେ ଝରକାରୁ ବେଶୀ ପଡୁଛି ଇଆଡ଼େ। ତ ଭିଡ଼ିଓକେ ଲାଷ୍ଟ ତକ୍ ଦେଖନ୍, ମୁଇଁ ରୋଷେଇ କରିକିନା ଆସୁଛି ଭିଡ଼ିଓରେ। ତ ଫ୍ରେଣ୍ଡ, ଏବେ ଆମେ ସନ୍ଧ୍ୟାରେ ଖୋଲା ଆଡ଼େ ଟିକେ ବୁଲି ଯାଉଛୁଁ। ତ ଦେଖ, ଏଇଟା ଆମର ଭାଇ ଭଏନ୍ ମାନେ ଆଗେ ଆଗେ ଧାଉଁଛନ୍। ଆଉ ଦେଖ, ଆମର ସୂର୍ଯ୍ୟ ଟିକେ ଅସ୍ତ ନାଇଁ ହେବାର୍ ତା, କେଁ ଯେ କି ଆଜି ଟିକେ ବେଶୀ ଦିନ ପରେ ଉଦୟ ହେଇଛନ୍ ଯେ ବୋଧେ ନାଇଁ ବୁଡ଼ନ୍ତା ବୋଧେ। ଦେଖ ସିଆଡ଼େ ଆମର ଛୋଟ ଛୋଟ ଭାଇ ଭଏନ୍ ମାନେ ଧାଇଁଲେ ନା, ଦେଖ ଆଗ ଆଗ। ଆଉ ଗୋଟେ ସିଷ୍ଟର ଥେବ ଗୋ, ଥେବିଚିଁ ଗୋ, ଆସ ଗୋ। ଏଟା ସମା ଦେଖିଆ ସିଷ୍ଟର ଥେବ ଗୋ ବୋଲୁଛି। ଆଉ ଫ୍ରେଣ୍ଡ, ଆମର ଆଡ଼େ ଜାନଲ ବର୍ଷା ହେଉଥିଲା ତ ରାସ୍ତା ମାନେ ପୁରା କେନ୍ତା ହେଇଥିଲା। ଦେଖ, ଧାଉଁଛି ସେ ଗୁଟେ। ଏବେ ବି ରାସ୍ତାରେ ମାନେ କାଦୁଅ ମନ ଜମି ଯିକିନି କେନ୍ତା କେନ୍ତା ହେଇଯାଇଛେ ତା ରାସ୍ତା ମାନେ ବୋଲେ ତ ମଝି ମଝିନେ ଖୁବ୍ ଖରାପ ହେଇଛି। ଏଟା ବି ଦେଖ କେନ୍ତା କାଦୁଅ, ମାନେ ଏଟା ବର୍ଷା ନେ ପୁରା ଗୋଡ଼ ପୁରା ଏନ ଭାସି ଯାଇସି ନା ଜାନିଛ, ଏନ୍ତା କାଦୁଅ ଦେଖୁଛ। କେନ୍ତା କେନ୍ତା ଯାଉଛନ୍ ଛୋଟ ଛୋଟ ମାନେ ଦେଖୁଛ। ଆମର ଏଟା ଏନ୍ତା ହେସି ଗାଇଜ୍, କେତେ କଷ୍ଟ ଯାଉଛି ଆମର, ଆମେ ହିଁ ସେଟା ଜାନି ପାରୁଛୁ, ତମମାନେ କାଣା ଜାନବ? ଏ ଦେଖ, ଖାଦରେ ଗୋଡ଼ ବି ବୁଡ଼ି ଯିବା ଭଗବାନ। ଏ, ତମେ ଦୁଇଟା କାଁ କରି ଆସିଛ ରେ? ଆମେ କଲା କେଇଛୁ। ତୁଇ କାଁ କରି ଆସିଛୁ ନାନୀ? ସୁନମ? କାଁ କରି ଆସିଛୁ? କାଁ କରି ଆସିଛୁ ଦୀକ୍ଷା ତୁଇ? ତମେ ଦୁଇଟା ସମାନ କଲର୍ ଡ୍ରେସ୍ ପିନ୍ଧିଛ ରେ, ଟପ୍ ମାନେ। କଥା ହେଇଥିଲ ନା କି ଆଜି ପିନ୍ଧମୁ ବୋଲି? ମକେ କାଁ ବୋଲସ? ଦିଦି? କେନ୍ ଦିଦି? କେନ୍ ଦିଦି? ବଡ଼ ଦିଦି। ବଡ଼ ଦିଦି? ତୁଇ କାଁ ବୋଲସୁ ମକେ? ବଡ଼ ଦିଦି। ମୁଇଁ ବଡ଼ ଦିଦି କି? ନାକେ ଧରୁଛି। ତ ଫ୍ରେଣ୍ଡ ଦେଖ, ଆର୍ ଗୁଟେ ମୁଇଁ ତମକେ ସ୍ପେସିଆଲ ରାସ୍ତା ଦେଖଉଛେଁ। ଇଟା ହେଲା ଆମର୍ ଖଲାକେ ଆଇବା ରାସ୍ତା। ଦେଖ ଗାଇଜ୍, ମାନେ ଇନ ତମର୍ ଗୋଡ଼ ଯଦି ପଡ଼ଲା ବେଲେ ତମେ ଅଲଜି ଯିବ ନା। ଦେଖୁଛ ତ କେନ୍ତା ସ୍ପେସିଆଲ ରାସ୍ତା। ମୁଇଁ କହୁଥିଲି ନା ଆମର୍ ପଡ଼ା କେନ୍ତା ମୁସ୍କିଲରେ ଗମନାଗମନ କରୁଛୁଁ। ଏଟା ହେଲା ଆମର୍ ଖଲାକେ ଯାବାର ରାସ୍ତା, ମାନେ ଇଆଡୁ ଆମର୍ ଖେତ୍କେ ବି ଯାଏସନ୍। ମାନେ ତ ଫ୍ରେଣ୍ଡ ଦେଖ, ଏଟା ଆମର୍ ଖୋଲା, ମାନେ ଘାସ ବେଶୀ ହୋଇଛି। ଆରୁ ଫ୍ରେଣ୍ଡ, ଆମର ପୋଇଲରେ, ପୋଇଲ ଛତୁ, ଇଏ ଦୁଇଟା ପୋଇଲ ଛତୁ, ଏ ଦୁଇଟା ପୋଇଲ ଛତୁ। ଆରେ ଦେଖ, ଏଟା ଢୁଣି ଦେଇଛେ ଏଟା। ଏଟା ଫୁଟଲା ନା, ଆଜି ତ ବେଶୀ ନି ଥିଲେ ଆଜି। ଆରେ ଦେଖ, ଇଆଦେ ଏଟା ମାନେ ଗୋଟେ ଏଟା ଫୁଟିଛେ, ଏଟା ଗୋଟେ। ଦେଖ, ଏ ପୋଇଲ କେନ୍ତା ଟିକେ କୋଇଲା ବାଗି ହେଇଗଲେ କେନ୍ତା, ସେଟା ଫୁଟସି ନା। ଆର୍ ମୁଇଁ ତମକେ ଦେଖଉଛେଁ, ଦେଖ, ଦେଖ କେତେ ଢୁଣି ଦେଇଛେ ଏଇଟା, ମାନେ ଢୁଣି ଦେଇଛେ। ହଁ? ଢୁଣି ମାନେ ଦେଇଛେ ବୋଲ ତ, ମାନେ ନା ପୋଇଲ ତ ଦୂରେ ଅଛେ ନା, ଯାରେ ଦେଖ, ଏଟା ଫୁଟିଛେ ଏଟା ମାନେ ପୋଇଲ ଛତୁ ମାନେ। ଆର୍ ଆମେ ଏବେ ଯାଉଛୁଁ ନା, ଦେଖ, ଆର୍ କାଦୋ ରାସ୍ତା ମାନେ କାଦୋ ହିଁ କାଦୋ, ସ୍ପେସିଆଲ ରାସ୍ତା ଦେଖ, ପ୍ରଧାନମନ୍ତ୍ରୀ ସଡ଼କ ଯୋଜନା, ଇଏ ଦେଖ। ଆର୍ ଏଟା ଟ୍ରାକ୍ଟର ଯାଇଛେ ଆଜି, ଆଜି ଟ୍ରାକ୍ଟର ଯାଇଥିଲା ତ, ଆର୍ ପୁରା ଦେଖ, ପୁରା ଖାତରା ହେଇଯାଇଛେ। ଏ କାଦୋ ଲାଗିଗଲା ନା, ଗୋଡ଼ ଧୋଇବାକୁ ପଡ଼ବା। ଆମେ ତ ଇନ ଡେଲି ଗଲା ପରେ ଯାଉଛୁ ଫ୍ରେଣ୍ଡ, ଆମେ ଆର୍ କାଣା କହିମୁ ତାଇ ତାର କଥା। କେଁ ବାଇଲା? ତ ଫ୍ରେଣ୍ଡ, ଆଜିର ଭିଡ଼ିଓ ଯଦି ତମମାନକେ ଭଲ୍ ଲାଗିଥିଲେ ଭିଡ଼ିଓକେ ଗୁଟେ ଲାଇକ୍ କରବ ଏଣ୍ଡ ସେୟାର କରବ, ଆର୍ ମୋର୍ ଚ୍ୟାନେଲରେ ନୂଆ ଥିଲେ ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବ, ଆରୁ ଆଉ କାଣା, ଲାଇକ୍, ସେୟାର, କମେଣ୍ଟ ସବୁ କରିଦେବ, ଆରୁ ସବସ୍କ୍ରାଇବ୍, ଆଉ ଭିଡ଼ିଓକେ ଯେତେ ପାରୁଛ ସେତେ ସେୟାର କରବ। ଏଇଟା ଦେଖ ମୋର୍ ସିଷ୍ଟର ମାନେ, ଏଇଟା ପାର୍ଲେଜି କଟ୍, ଆଉ ଗୋଟେ ଭି କଟ୍, ଆଉ ଗୋଟେ ଚଟିଆ ଗୁଡ଼ା cut. Bye bye. Bye bye.